ହ୍ୟାଲୋ ସାଙ୍ଗମାନେ, ମୁଇଁ ଲକ୍ଷ୍ମୀ ଆଉ ମୋର୍ ମିନି ବ୍ଲଗ୍‌ନେ ଆପଣମାନକେ ସ୍ୱାଗତ କରୁଛେଁ। ତ ମୁଇଁ ପଲେଇ ଆଇଛେଁ ଆମର୍ ଗାଁକେ, ଯେନ୍ଟା କି ମୋର୍ ସସୁରାଲ୍‌ନେ ଅଛେଁ। ତ ଆଜ୍ ଆମର୍ ବାହାରର୍ ମୁଇଁ ଭିଉ ଦେଖଉଛେଁ, ଆମର୍ ଘରେ କେନ୍ତା ଫୁଲ୍ ଗଛ୍ ସବୁ ଅଛେ, ସେ ସବୁ। ତ ଆସ ଦେଖମା। ଆମର୍ ଫୁଲ୍ ଗଛ୍ ଗୁରା ଅଛେ, କେତେ ସୁନ୍ଦର୍ ଦିଶୁଛେ ନା? ତ ବହୁତ୍ ଭେରାଇଟିର ଆମର୍ ଫୁଲ୍ ଅଛେ, ଯେନ୍ଟା କି ପୁରା ଛୋଟ୍ ଗାର୍ଡେନ୍ ଟାଇପ୍‌ର। ଆଉ ସାଙ୍ଗମାନେ, ଆର୍ ଇ ଫୁଲ୍‌କେ ଦେଖୁଥିବେ, ଇଟା କାଣା ନାଁ ଯେ ମତେ କମେଣ୍ଟନେ ନିହାତି କହେବେ, ଇଟାର୍ ନାଁ କାଣା ଏ କହିକିରି। ଛୋଟ୍ ସେ କୁଆଁ ଅଛେ, ଆଉ ଇ କୁଆଁର ତଲା ତଲା ବି ଆମର୍ ଘରେ ବହୁତ ସାରା ଫୁଲ୍ ଗଛ୍ ଗୁରା ଅଛେ। ଦେଖବାର୍ ଲାଗି ଭଲ୍ ଲାଗୁଛେ ନା ସାଙ୍ଗମାନେ? ଯାକେ ଯାକେ ଭଲ୍ ଲାଗୁଛେ, କମେଣ୍ଟରେ ନିହାତି କହେବେ, ଆମର୍ ଫୁଲ୍ ଗୁରା କେନ୍ତା ଅଛେ। ଆଉ ଇଠି ଦେଖି ପାରୁଥିବେ ସାଙ୍ଗମାନେ, ଆମର୍ ବାଡ଼ି ଏ ଇଟା, ଯେନ୍କି ବହୁତ ଭେରାଇଟିର ଗଛ୍ ଗୁରା ଅଛେ, ଯେନ୍ତା କି ଆମ୍ ଗଛ୍ ଅଛେ। ଆଉ ଦେଖି ପାରୁଥିବେ, ଇଟା ଗୁଟେ ଫୁଲ୍ ଏ, ମଲ୍ଲୀ ଫୁଲ୍ ଅଛେ, ଆଉ ଇଆଡ଼େ ଅଛେ ଲେମ୍ବୁ ଗଛ୍ ଅଛେ, ଆଉ ଲିଚୁ ଗଛ୍ ଗୁରା ବି ଅଛେ। ଆଉ ଲେମ୍ବୁ ଗଛ୍ ଥି ସାଙ୍ଗମାନେ ଏବେ ଫୁଲ୍ ହେଇଛେ, ଦେଖ, ଫୁଲ୍ ହେଇଛେ। ତାରପରେ ଗୁଟେ ଗୁଟେ ଲେମ୍ବୁ ବି ଅଛେ ଇଆଡ଼େ। ଆଉ ମୁଇଁ ଦେଖଉଛେ ସାଙ୍ଗମାନେ, ଆମର୍ ଆମ୍ ଗଛ୍ ନେ କେଡ଼େ ଛୋଟ୍ ଛୋଟ୍ ଫଲ୍ ବି ହେଇଛେ। ତ ଦେଖି ପାରୁଥିବେ ସାଙ୍ଗମାନେ, ଆଦେ ଆମର୍ ଗଛ୍ ନେ ପୁରା ଛୋଟ୍ ଛୋଟ୍ ଆମ୍ ହେଇଛେ, ଯେନ୍ଟା କି ଗୁଟେ ଗୁଟେ, ବେଶୀ ଫଲ୍ ନି ଧରି ଏଥର କେନ୍ତା ଯେ, ବାକି ଯେତ୍କି ବି ହେଇଛେ ଆମର୍ ଲାଗି ବହୁତ ଅଛେ। ଆଉ ଇଆଡ଼େ ଅଛେ ଆମର୍ ଲିଚୁ ଗଛ୍ ଗୁରା ଅଛେ, ଆଉ ବହୁତ ସାରା ଗଛ୍ ଅଛେ, ଯେନ୍ଟା କି ପିଜୁଲି ଗଛ୍ ହେଲା, ନିମ୍ ଗଛ୍ ହେଲା, ବହୁତ ପ୍ରକାରର ଗଛ୍ ଗୁରା ଅଛେ। ତ ମୋର୍ ଭିଡିଓ କେନ୍ତା ଲାଗଲା ଆପଣମାନେ ନିହାତି କହେବେ, ଭଲ୍ ଲାଗଲେ ଗୁଟେ କମେଣ୍ଟ କରବେ ଆଉ ଲାଇକ୍ କରବେ ଆଉ ମୋର୍ ଭିଡିଓକେ ସେୟାର କରିଦେବେ ଆଉ ମତେ ଫଲୋ କରବେ। ତ ଆଜିର୍ ଲାଗି ଏତ୍କି ହିଁ, ଦେଖା ହେମା ନେକ୍ସଟ ଭିଡିଓ ଥି।